କଲ୍ଲାଘାଟିର କାହାନୀ। ଶ୍ରଦ୍ଧାଳୁଙ୍କର ଜମୁଛେ ଭିଡ଼। ଆଶା ଭରସା ଶକ୍ତିପୀଠ ମା କଲ୍ଲାଘାଟି ଅନ୍ୟତମ। ସପନଥି ଆସି କହିଥିଲେ ଘନ ଜଙ୍ଗଲ ପର୍ଯ୍ୟଟନ ସ୍ଥଳ ତକ ସବୁ ମନସ୍କାମନା ପୂରଣ। ହଁ ଆଜ୍ଞା, ଓଡ଼ିଶା ଶକ୍ତିପୀଠର ଅଭାବ ନାଇଁନ। ଶକ୍ତିପୀଠ ଗୁଡାକ ସାଧାରଣତଃ ବିଭିନ୍ନ ଐତିହାସିକ କିମ୍ବଦନ୍ତୀକେ ନେଇ ଗଢ଼ି ଉଠିଛି। ଆମ ରାଜ୍ୟରେ ଥିବା ବିଭିନ୍ନ ଶକ୍ତିପୀଠ ମଧ୍ୟରୁ ମା କଲ୍ଲାଘାଟି ଅନ୍ୟତମ। ଆଉ ରାତି ପାହିଲେ ସ୍ୱତନ୍ତ୍ର ରୀତିନୀତି ସଙ୍ଗେ ହେଉଛି ମା ଭବାନୀଙ୍କର ପୂଜାର୍ଚ୍ଚନା। ମାଙ୍କର ପ୍ରତି ଭକ୍ତଙ୍କ ଅନେକ ଶ୍ରଦ୍ଧା ଓ ବିଶ୍ୱାସ ରହିଛି। ଦୀର୍ଘ ବର୍ଷ ଧରି ଇନେ ମାଙ୍କ ପୂଜା ନିଷ୍ଠା ଓ ଭକ୍ତି ସଙ୍ଗେ ହୋଇଅଛି। ମନ୍ଦିରଟା ସୁନ୍ଦରଗଡ଼ ଜିଲ୍ଲାର କୁକୁରଡିହି ଆଉ ରାଜପୁର ମଝିରେ ଅବସ୍ଥିତ। ଆଉ ଅନ୍ୟାନ୍ୟ ଦେବୀ ମନ୍ଦିର ଅପେକ୍ଷା ଏଇ ମନ୍ଦିରରେ ରହିଛି ସ୍ୱତନ୍ତ୍ରତା। ଆସ ଜାନମା। ନମସ୍କାର, ମୁଇଁ ପ୍ରଫୁଲ୍ଲ, ସୁନ୍ଦରଗଡ଼ ଲାଇଭ୍ ତରଫରୁ ଆଉ ଆପଣକେ ଫେର ଥରେ ସ୍ୱାଗତ କରୁଛେ। ଏଇଟା ଆମର ସବଡେଗା ବ୍ଲକ ଅନ୍ତର୍ଗତ କୁକୁରିଡିହି ପଞ୍ଚାୟତ ଆଉ ରାଜପୁର ପଞ୍ଚାୟତର ମଝାଥି ଅଛି ଏଟା କର୍ଲାଘାଟି। ମା ଦୁର୍ଗା ଏଇନେ ପୂଜା ପାଉଛନ୍। ବହୁତ ବରଷନୁ ଏଠାନେ ପୂଜା ହଉଛେ ତାଙ୍କର। ଆଉ ଇ ପୂଜା ଦେଖୁ, ମୁଇଁ ଏଇଟା ଆମର ବରଗଛ ଥି ବହୁତ ଗୁଡେ ବାନ୍ଧିଛନ୍, ଯାହାର ଯାହାର କି ମନସ୍କାମନା ପୂର୍ଣ୍ଣ ହେଇଛେ। ବହୁତ ଗୁଡେ ଏନେ ସରକାରୀ ଚାକିରି ଆଉ କିଏ ବାହାର ବାହାର ଯାହା ବିହାଘର ନି ହଉଥିଲା, ସେନ୍ତା ବହୁତ ଗୁଡେ ଲୋକ ଅଛନ୍, ଯେନେ କି ଆସିକିରି ଏନେ ପୂଜା କରିଛନ୍, ମନସ୍କାମନା ମାଗିଛନ୍ ବା ପୁରା ବି ହେଇଛେ। ମା କର୍ଲାଘାଟିଆନ୍ ତାଙ୍କର କୃପା କରିଛନ୍ ତାଙ୍କର ଉପରେ, ଯଦ୍ୱାରା ସବୁ ହେଇପାରିଛେ। ଏଇଟା ଆମର ଭବାନୀ ଭୋଇ, ଆମର ଉପବାଚସ୍ପତି ବର୍ତ୍ତମାନ ଅଛନ୍ ଭବାନୀ ଭୋଇଙ୍କର, ତାଙ୍କର ନିର୍ବାଚନ ମଣ୍ଡଳୀରେ ଆସି ଆଉ ତାଙ୍କର ଏ ବିଶେଷ କୃପା ଅଛି, ଯଦ୍ୱାରା ଇ ଏରିଆଟା ବିକାଶ ଧୀରେ ଧୀରେ ହଉଛେ, ମନ୍ଦିରର ବିକାଶ ହଉଛେ। ମନ୍ଦିର ବିକାଶ ହେବା ଦ୍ୱାରା ଇ ଅଞ୍ଚଳର ସବୁ ବର୍ଷ ସାରା ଏଠାନେ ସବୁବେଳେ ଭିଡ଼ ଭାଡ଼ ରହୁଛେ, ଖାସ କରିକି ଶନିବାର ଆଉ ମଙ୍ଗଳବାର ଦିନ। ଆଉ ଯାହାର ଯାହାର ମନସ୍କାମନା ପୁରା ହଉଛେ, ଆସିକିରି ମାଙ୍କର ଆଗେ ତାଙ୍କର ଯେନ୍ଟା ବି ଭୋଗ ଥିସି, ସେ ଭୋଗଟା ସେ ଚଢଉଛନ୍। ଯାହା ମାଗିଥିସନ୍, ସେଟା ପୁରା ହେଇଯାଇସି। ତ ଏଠାନେ ଆମେ ଆହୁରି ଆପଣକେ ବହୁତ ଗୁଡେ ଜିନିଷ ଏନେ ବତାବାର ଲାଗି ଯିମୁ। ଏଠାନେ ବାବା ବି ଅଛନ୍, ତାକେ ପଚରାମା କେତେ ବରଷ ଏଠାନେ ପୂଜାଟା ଚାଲିଛି ତାଙ୍କର। ଆଉ ସେ ବାବା ଏନେ କେବେରୁ ପୂଜା କରୁଛନ୍, ତାଙ୍କର ପରିବାରର ଆଉ କିଏ କିଏ ପୂଜା କରିଛନ୍, କେତେ ବରଷ ହେଇଗଲା ମାଙ୍କର ପୂଜା କରିକିରି ଏଠାନେ ଇଏ କରୁଛନ୍ ଆଉ ଲୋକଙ୍କର ଯେନ୍ଟା ବି ସମସ୍ୟା ଏନେ ମା ଦୂର କରୁଛନ୍। ଆଉ ଆସନ୍ତା କାଲି ଆମର ନୂଆ ବରଷ, ଜାନୁଆରୀ 1 ତାରିଖ। ଆଉ କାଲି ଆସନ୍ତା କାଲି ବହୁତ ଆକାରରେ ଭିଡ଼ ହେବା ତାଙ୍କର କହିବାର ଅନୁସାରେ, ହେସି ବି ବହୁତ ଆକାରରେ ଭିଡ଼। ତ ମୁଇଁ ବାବାକେ ଦୁଇ ପଦ ପଚରାବି। ବାବା, ତାଙ୍କର ପୂଜା ଚାଲିছে, ପୂଜା ସରିଯାଉ, ସେ କହିବି କହିଲେ। ପୂଜାରୀଙ୍କର କହିବାନୁସାରେ ପୁରୁଣା ସମୟ ଥି ଇ ଅଞ୍ଚଳଟା ଘନ ଜଙ୍ଗଲ ଥି ଘେରା ଥିଲା ଆଉ ବାଘ ଭାଲୁ ଲେଖି ହିଂସ୍ର ବନ୍ୟପ୍ରାଣୀ ଆବାସ ଥିଲେ। ସେ ସମୟ ଥି କେନ୍ସି ଯାତାୟାତ ଲାଗି ରାସ୍ତା ନାଇଁ ଥିଲା। ଆଉ ସୁନ୍ଦରଗଡ଼ର ତତ୍କାଳୀନ ରାଜା ଦିନେ ଶିକାର ଲାଗି ଇ ଅଞ୍ଚଳକେ ଆଇଥିଲେ। ହେଲେ ଶିକାର ନି ମିଲବାର ନୁ ସେ ଇ ଜାଗାଥି ରାତିଥି ବିଶ୍ରାମ ନେଇଥିଲେ। ହେଲେ ରାତିଥି ମା ତାକୁ ମନ୍ଦିର ନିର୍ମାଣ କରି ପୂଜା କରବାର ଲାଗି ସ୍ୱପ୍ନ ଦେଇଥିଲେ। ତାରପରେ ସଙ୍ଗେ ସଙ୍ଗେ ମା କାଳୀଙ୍କର ପୂଜା ଆରମ୍ଭ ହେଇଥିଲା। ସମୟକ୍ରମେ ମାଙ୍କ ନାଁ ଥି ଇ ଜାଗାଟା କଲ୍ଲାଘାଟି ଭାବେ ପରିଚିତ ହେଇଯାଇଛେ। ଆଉ ଇ ପୀଠ ଏତେ ପ୍ରସିଦ୍ଧ ଯେ ଛତିଶଗଡ଼, ଝାଡ଼ଖଣ୍ଡ ଆଉ ଓଡ଼ିଶାର ବିଭିନ୍ନ ଅଞ୍ଚଳରୁ ଶ୍ରଦ୍ଧାଳୁ ମାନେ ଆସି ମନସ୍କାମନା କରୁଛନ୍। ଭକ୍ତମାନଙ୍କର ବିଶ୍ୱାସ ଅନୁସାରେ ଇନେ ଯାହା ମାଗଲେ ମା ସେ ଇଚ୍ଛା ପୂରଣ କରୁଛନ୍। ପୂଜା ସହିତ ପୁରାଣ ପାଠ ଆଉ ବିଭିନ୍ନ ଧାର୍ମିକ କାର୍ଯ୍ୟକ୍ରମ ମଧ୍ୟ ଆୟୋଜିତ ହେଇଛି। ବିଭିନ୍ନ ଶ୍ରଦ୍ଧାଳୁ ଆଉ ସ୍ଥାନୀୟ ଲୋକ ମା କଲ୍ଲାଘାଟିଙ୍କ ଶକ୍ତି ଆଉ ମହିମା ବିଷୟରେ ବିଭିନ୍ନ ଅନୁଭବ ଆଉ ମତ ପ୍ରକାଶ କରୁଛନ୍। ଆସ୍ଥା, ଭକ୍ତି ଆଉ ପୁରାଣ କଥାର ସମନ୍ୱୟ ଥିବା ଇ ପୀଠ ଆଜ ମଧ୍ୟ ଅନେକଙ୍କ ପାଇଁ ଆଶା ଆଉ ଆତ୍ମବିଶ୍ୱାସର ଗୋଟେ ମୁଖ୍ୟ କେନ୍ଦ୍ର ଭାବେ ରହିଛି। ଆଉ ମାଙ୍କୁ ଦେଖବାର ଲାଗି ପ୍ରବଳ ଭିଡ଼ ଜମୁଛି। ସୁନ୍ଦରଗଡ଼ରୁ ପ୍ରଫୁଲ୍ଲ ରୋହିଦାସଙ୍କ ରିପୋର୍ଟ, ସୁନ୍ଦରଗଡ଼ ଲାଇଭ୍।